ହ୍ୟାଲୋ ସାଙ୍ଗମାନେ, ମୁଇଁ ଲକ୍ଷ୍ମୀ ଆପଣମାନଙ୍କର ସାଙ୍ଗେ ଗୁଟେ ନୂଆ ରେସିପିଟେ ସେୟାର କରୁଛେଁ, ଯେନ୍ଟାକି ମଟର ମସରୁମର ତରକାରୀ, ମାନେ ମଟର ଆଉ ଛତୁର। ତ ଛତୁକେ ମୁଇଁ ଭଲସେ ଧୁଇକିରି ସଫା କରିନେଇଛେଁ, ଆଉ ତାକେ ଏନ୍ତା ଛୋଟ୍ ଛୋଟ୍ ସାଇଜ୍ ନେ କାଟି ଦେଇଛେଁ। ସେଥି ହଲ୍ଦି, ନୁନ୍, ମର୍ଚି ପାଉଡର, ଜିରା ପାଉଡର, ଧନିଆ ପାଉଡର ମିକ୍ସ କରିକିରି ତାକେ ଭଲସେ ପୁରା ମିକ୍ସ କରିଦେସି। ମିକ୍ସ କଲା ପରେ ଇଆଡ଼େ ପ୍ୟାନ୍ ଥି ମୁଇଁ ବଟର ଦେଇକିରି ସେଥି ମୁଇଁ ଛତୁକେ ପକେଇ ଦେସି ଆଉ କିଛି ସମୟ ଲାଗି ତାକେ ଭାଜି ଦେସି, ଯେତ୍କି କି ତାର୍ ପାଏନ୍ ଗୁଡ଼ା ଶୁଖି ଯିବାର୍ ଲେଖେ। ତ ହାଲକା ପାଏନ୍ ଶୁଖି ଯିସି ବେଲେ ସେନେ ଗୁଟେ ମୁଇଁ କ୍ୟାପ୍ସିକମ୍ କାଟିକିରି ପକେଇ ଦେସି ଆଉ ତାକେ ବି ଭଲସେ ଭାଜି ପକାସି। ତ ଇନେ ଦେଖିପାରୁଥିବେ, ଏଇଟା ଭାଜି ହେଇଗଲା ବେଲେ ଫେର୍ ଗୁଟେ କଢ଼େଇନେ ମୁଇଁ ବସେଇ ଦେସି ଆଉ ସେଥି ତେଲ୍ ପକେଇକିରି ଗରମ କରିଦେସି। ତାର୍ ପରେ ମୁଇଁ ସେଥି ଜିରା ଟିକେ ପକାସି ଆଉ ତେଜପତର ଦୁଇଟା ପକେଇକିରି ତାକେ ବି ଭଲସେ ଲାଲ୍ କରିଦେସି। ଲାଲ୍ ହେଇଗଲା ପରେ ସେଥି ମୁଇଁ ଦୁଇଟା ବଡ଼ ବଡ଼ ପିଆଜ୍ କାଟିକିରି ପକାସି ଆଉ ପିଆଜର କଲର୍ ଚେଞ୍ଜ ହେବାର ପର୍ଯ୍ୟନ୍ତ ପିଆଜକେ ବି ଭଲସେ ପୁରା ଭାଜି ପକାସି। ତ ଇନେ ପିଆଜର କଲର୍ ଚେଞ୍ଜ ହେଇଗଲା ବେଲେ ମୁଇଁ ଅଦା, ଲେସୁନ୍, ମର୍ଚି ଆଉ ଗୋଲମିର୍ଚା ସବୁକେ ଦେଇକିରି ତାକେ ଗୁଟେ ପେଷ୍ଟ ବନାସି। ସେ ତାକେ ହିଁ ମୁଇଁ ଇଥି ମସଲାନେ ପକେଇଦେସି ଆଉ ତାକେ କିଛି ସମୟ ଲାଗି ଭାଜି ପକାସି, ଯେତ୍କି ଡେରି କି ତାର୍ କଞ୍ଚା, ମାନେ ଯେନ୍ଟା କଞ୍ଚା ଗନ୍ଧ ଆସୁଥିବା, ସେଟା ପଲେଇ ଯିବାର ପର୍ଯ୍ୟନ୍ତ। ତାର୍ପରେ ଦୁଇଟା ଟମାଟର ପକାସି କାଟିକିରି ଆଉ ସେଥି ମୁଇଁ ହଲ୍ଦି ପାଉଡର, ଜିରା ପାଉଡର, ଧନିଆ ପାଉଡର, ମର୍ଚି ପାଉଡର ରାଗ୍ ଲାଗି ପକେଇଦେସି ଆଉ ସବୁକେ ଭଲସେ ପୁରା କଷି ପକାସି। ତ ଇନେ ଦେଖିପାରୁଥିବେ, ମସଲା କେତେ ସୁନ୍ଦର କଷି ହେଇଗଲା। ତାର୍ପରେ ମୁଇଁ ମଟର ପକାସି, ଯେନ୍ଟା ନେଇଥିସି। ମଟର କିଛି 200 ଗ୍ରାମ ନୁ କମ୍ ହେବା, ହେତ୍କି ପକେଇଛେଁ। ତାପରେ ମଟର ସିଝି ଯିବାର୍ ଲେଖେ ହେତ୍କି ଡେରି ତାକେ ମୁଇଁ ଭାଜି ଦେସି। ତ ମଟର ଇନେ ସିଝି ଯାଇଛେ ବେଲେ ଯେନ୍ ଛତୁ ଆଉ କ୍ୟାପ୍ସିକମ୍ ଭାଜିଥିଲି, ସେଟାକେ ପକେଇ ଦେସି ଆଉ ତାକେ ମୁଇଁ ଭଲସେ ମସଲା ସହିତ ପୁରା କଷି ଦେସି। ଆଉ ଇନେ କଷଲା ପରେ ମୁଇଁ ଲାଷ୍ଟ ନେ ଟେଷ୍ଟ ଅନୁସାରେ ନୁନ୍ ପକାସି। ଫାଷ୍ଟ ମୁଇଁ ଯେ ଛତୁକେ ମିକ୍ସ କଲି ବେଲେ ବି ନୁନ୍ ପକେଇଥିଲି, ହେଥିଲାଗି ହେଟାକେ ଧ୍ୟାନ ଦେଇକିରି ନିଜର୍ ହିସାବନେ ମୁଇଁ ସେଥି ନୁନ୍ ପକେଇ ଦେସି। ତ ଇନେ ପୁରା ମସ୍ତ କରି କଷି ହେଇଗଲା। ଇଟା ଏନ୍ତା ବି ଖାଇଲେ ଚଲବା, ବାକି ମୁଇଁ ଇଟାକେ ଟିକେ ଝୋଲ୍, ମାନେ ଗ୍ରେଭି ଟାଇପ୍ର ବନାବି, ହେଥିଲାଗି ମୁଇଁ ଏଥି ପାଏନ୍ ମିଶେଇ ଦେସି, ଯେତ୍କି ମତେ ଦରକାର। ତ ଇଟାକେ ମୁଇଁ ମିକ୍ସ କରିଦେସି ଆଉ କିଛି ସମୟ ଲାଗି ଇଟାକେ ଫୁଟବାର୍ ଲାଗି ଛାଡ଼ି ଦେସି। ତ ଇନେ ତରକାରୀ ମୋର୍ କେତେ ସୁନ୍ଦର ପୁରା ଫୁଟିକିରି ରେଡି ହେଇଯାଇଛେ ଆଉ ଇଟା କେତେ ଭଲ୍ ବି ଦିଶୁଛେ। ତ ଲାଷ୍ଟ ନେ ମୁଇଁ ଇନେ କସୁରୀ ମେଥି ଟିକେ ପକାସି ଆଉ ଟିକେ ଗରମ ମସଲା ଆଉ ପୁରା ମିକ୍ସ କରିଦେସି ଆଉ ଟିକେ ଡେରି ଜଷ୍ଟ ବଲକେଇ ଦେସି ଆଉ ଗ୍ୟାସ୍କେ ବନ୍ଦ କରିଦେସି। ତ ଇନେ ମୋର୍ ଛତୁ ଆଉ ମଟରର ତରକାରୀ ପୁରା ରେଡି। ଆଉ ଇଟା ଖାଇବାର୍ ଲାଗି ବହୁତ ହି ଭଲ୍ ଲାଗ୍ସି ସାଙ୍ଗମାନେ, ବହୁତ ଟେଷ୍ଟି ବି ଲାଗ୍ସି। ତ କାହାକେ କାହାକେ ଛତୁ ପସନ୍ଦ ଆଏ, ନିହାତି କମେଣ୍ଟ ନେ କହେବେ ଆଉ ଭଲ୍ ଲାଗଲେ ଲାଇକ୍ କରବେ, କମେଣ୍ଟ କରବେ ଆଉ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବେ।